ହ୍ୟାଲୋ ଫ୍ରେଣ୍ଡ, ଜୁହାର, ଜୟ ମା ସମଲେଇ, ଜୟ ଜଗନ୍ନାଥ। କେନ୍ତା ଅଛନ୍ ଆପଣମାନେ ସମସ୍ତେ? ଆମେ ସମସ୍ତେ ଭଲ୍ ଅଛୁ। ଆଶା କରୁଛେଁ ଆପଣମାନେ ବି ସମସ୍ତେ ଭଲ୍ ଥିବେ। ଆଜ୍ ହେଲାନ 2 ନମ୍ବର ଗୁରୁବାର, ଆଉ ଆଜ୍ ତ କେତେ କେତେ ବର୍ଷା ହଉଛେ, ପୁରା ରାତ୍ 2 ଦିନ ହେଲାନ ବର୍ଷା ଛାଡ଼ବାର୍ ନାଇଁ। ଆପଣମାନଙ୍କର କେନ୍ତା ଅଛେ ଯେ କହେବେ। ଆଉ ଗୁରୁବାର ତ ଏନ୍ତା ବର୍ଷା ହେଲେ ଭଲ୍ ନାଇଁ ଲାଗେ। ଆଉ ଯଦି ଯେନ୍ମାନେ ନୂଆ ଅଛନ୍, ମୋର୍ ଚ୍ୟାନେଲ୍ ସବସ୍କ୍ରାଇବ୍ କରିଦେବେ ଆଉ ପାଖେ ଥିବା ବେଲ୍ ଆଇକନ୍‌କୁ ପ୍ରେସ୍ କରିକି ଦେବେ ବେଲେ ସବୁ ନୋଟିଫିକେସନ୍ ଆପଣମାନଙ୍କ ପାଖକେ ଯିବା। ମୋର୍ ବହେନ୍ ଖିରି ରାନ୍ଧୁଥିଲା, ସେ ଖିରି ରାନ୍ଧି ସାରି ଦେଲାନ। ମୁଇଁ ବାବୁ ଲାଗି ଇଟା ମ୍ୟାଗି ଟିକେ ବନେଇଥିଲି, ସେ ଖାଏବା ବୋଲି ଏନ୍ତା ବାହାର କରିଦେଲି ଆଉ ତାହାକେ ଖୁଏଇଦେଲି ମ୍ୟାଗି। ସେନୁ ଇଟା କୁବି ଆଉ ସିମଲା ସବୁ, ଗାଜର୍, ମଟର୍ ଚନା, କଞ୍ଚା ମଟର୍ ଚନା, ଆଲୁ, ବାଇଗନ୍ ସବୁ ମିକ୍ସ କରି ତରକାରୀ କର୍ମୁ ବେଲେ, ଇଟା ଭାଜି ଦଉଥିଲା ତେଲ୍‌ଥି ଟିକେ କୁବି ଆଉ ସିମଲାକେ। ନାଇଁ ଭାଜିଲେ ଟିକେ ଭଲ୍ ନାଇଁ ଲାଗେ। ଛାନି କରିକି ଭାଜି କରି ଦେଲେ ଭଲ୍ ଲାଗ୍ସି ଟିକେ, ନାହେଲେ ହେନ୍ତା ଟିକେ କଞ୍ଚା କଞ୍ଚା ହେଇକି। ଆମିଲ୍ ବି ବସେଇଛେ ହେନ୍ତା। ଆଉ ଫୁଟଲାନ କିନି ଦେଖି ହଉଥିଲା। ଆଉ ଏନେ ମୋର୍ ମହାପ୍ରଭୁ ଇଟା ପୂଜା କରିଛନ୍, ମୋର୍ ବହେନ୍ ପୂଜା କରିଛେ। ଏ ସବୁ ଝୁଟି ତାପନେ ଦେଇଛେ, ଭଲ୍ ଝୁଟି ଦେସି ସେ। ଏଦି କୁବି ବି ଭାଜି ହେଇଗଲାନ। ମୁଇଁ ଭିଡ଼ିଓ କରୁଥିଲି ଆଉ ସେ ରାନ୍ଧୁଥିଲା। ତେ ତାର୍ ମୁଇଁ ଭିଡ଼ିଓ କରିଦେବି କହୁଥିଲି। ଆଉ ହେନେ ମାମା ଆଉ ବାବୁ ବସିଥିଲେ ନିଆଁ ପାଖେ। ଏଇଟା ଆମିଲ୍ ବି ଫୁଟିଗଲାନ ବେଲେ ସେ ଆମୁଲ୍ ଆଉ ତେତେଲ୍ ଆଉ କରଡି ଲଗେଇଦେଲା। ଏଠି କୁବି ଏଟା ସବୁ କଟା ହେଇଗଲା ମିକ୍ସ ତରକାରୀ ଲାଗି, ଆଉ ମସଲା ବି ବଟା ହେଇଥିଲା। ଆଜ୍ ତ ଖାଲି ଅଦା ଆଉ ଧନିଆ ଜିରା କରି ମସଲା ବାଟ, ଆଉ କିଛି ଲେସୁନ୍ କି ପିଆଜ୍ ତ ଲାଗେନି, ଆଜ୍ ପୁରା ସାଦା। ଆଉ ସେଠି ବି ହେଇଗଲା, ମସଲା ଭାଜି ଦେଲାନ, ହେଟା ଢାପି ଦେଇଛେ ଟିକେ ପାତଲଟା, ଏଟା ଯେନ୍ତା ସିଝିଯିବା ବୋଲି। ଆଉ ଏଠି ସେ ବେସନ୍ ଗୁଲୁଥିଲା ଆମିଲ୍ ଥି ଲଗାବାର୍ କେ। ଆଉ ହେଥି ଟିକେ କଲର୍ ମିର୍ଚା ଆଉ ଝାଲ୍ ମିର୍ଚା ଟିକେ ଦେଇଥିଲା, ବହୁତ୍ ଭଲ୍ ଲାଗ୍ସି ହେନ୍ତା ଦେଲେ। ଆଉ ସବୁବେଲେ ମୁଇଁ ବି ରାନ୍ଧଲେ ଦେସି ବେସନ୍ ଦେଇକରି ରାନ୍ଧସି ବେଶୀ। ଆଉ ଚାଉଲ୍ ଦେଲେ ବି ଭଲ୍ ଲାଗ୍ସି, ବାକି ବେସନ୍‌ଟା ସହଜ୍ ବୋଲି ଦେଇଦେସି। ଆଉ ଏଠି ମସଲା ବି ରେଡ଼ି ହେଇଗଲାନ, ଦେଖୁନ୍। ଆଉ ଏଥର ତ ଏତେ ବର୍ଷା ହଉଥିଲା ଯେ ମୁଇଁ ପୁରା ସକାଲେ 6 ବଜେ ଉଠିଛେଁ। ରାତିରୁ 5 ବଜେ ଚେତିଥିଲି, ବାକି ବାବୁ ବି ଚେତିଥିଲା ବୋଲି ନାଇଁ ଉଠିଲି। ଆଉ ହେତେବେଲୁ ଲାଇନ୍ ବି ନି ଥାଇ, ହେତେବେଲୁ ଉଠିକରି କାଁ କରବ କି। ମୋର୍ ବହେନ୍ ଉଠିଥିଲା, ସେ ଗାଧଲା ଆଉ ଏଟା ପୂଜାପୂଜି କଲା, ମା ବି ଉଠିଥିଲେ। ଆଉ ଏଠି ସବୁକେ ଦେଇଦେଲା, ସବୁ ପନିପରିବା ଆଉ ଟିକେ ମିକ୍ସ କରିଦେଲା। ଆଉ ଏଇଟା ଆମିଲ୍ ଲାଗି ଟମାଟର୍ ଟିକେ ଭାଜୁଥିଲା ଆମିଲ୍ ଥି ଦେବାର୍ କେ। ଆମିଲ୍ ବି ହେଇଗଲାନ ବେଲେ ଏଇଟା ଟମାଟର୍ ଦେଇଥିଲା, ଧନିଆ ପତର୍ ଟିକେ, ଭଲ୍ ଫ୍ଲେଭର୍ ଆଏସି। ଆଉ ଏଇଟା ବାବୁର୍ ଲାଗି ମୁଇଁ ହର୍ଲିକ୍ସ ଆଉ ଗୋରସ୍ ବନେଇ ଦଉଥିଲି। ସେ ତ କିଛି ଖାଏନି ହେନ୍ତା, ବିସ୍କୁଟ୍, ସେରେଲାକ୍ସ କିଛି ନି ଖାଏ ବେଲେ ହେଥିର୍ ଲାଗି ତାହାକେ ହର୍ଲିକ୍ସ ଆଉ ଗୋରସ୍ ଦଉଛେଁ। ଆଉ ଏଇଟା ଆମର୍ ପିଠାର୍ ଲାଗି ପାଏନ୍ ବସା ହେଇଥିଲା, ଗୁଡ଼୍ ପାଏନ୍। ମାଉସୀ ଏଇଟା ପିଠା ଘାଟି ଦଉଥିଲେ, ସୁଜି ପିଠା କରାହେବା। ବେଲେ ସୁଜି ଆଉ ଅଟା ଦେଇକରି ଆମେ କାକରା ପିଠା ଖାଲି କରିଥିଲୁ। ଆଉ ପହେଲା ଗୁରୁବାର ତ ଲୁଚି କରାହେଇଥିଲା ମଇଦାର, ଦେଖେଇଥିଲି ଆପଣମାନଙ୍କୁ। ଏଇଟା ଏଥର କାକରା ଖାଲି କରୁ କହେଲୁ। ଟାଇମ୍ ବି ହେଇଯାଇଥିଲା ନ ବେଲେ କିଛି ବେଶୀ ନାଇଁ କରି। ଆଉ ଲାଇନ୍ ବି ନି ଥାଇ, ବର୍ଷା ବି ହଉଥିଲା, କାଣା କରବ। ଆଉ ମୁଇଁ ତ ଟିକେ ଭିଡ଼ିଓ ବି ଏଡ଼ିଟ୍ କରି ନି ପାରବାର୍, ଭଏସ୍ ଓଭର୍ ଦେବି କହେଲେ ସବୁଆଡ଼ୁ ସାଉଣ୍ଡ ଆସୁଥିସି। ବାବୁ ବି ଶୁଏ ନାଇଁ, ସେ ଜଲ୍ଦି ଶୁଇଥିବା, ଯେତେବେଲେ ଶୁଇବା ହେତେବେଲେ ତ ରନ୍ଧା ବଢ଼ା କରବ ବେଲେ ହେତେବେଲେ ଏଡ଼ିଟିଂ ବି କରି ନି ପାରେ। ଆଉ ମିଟୁ ମାନେ ବି ଅଛନ୍, ସେମାନେ କିର୍ଲଉଥିସନ୍। ଆଉ ରାତି ଆମକୁ ତ ଶୂନ୍ ଶୂନ୍ ହେଇଯାଉଛେ 12-1 ବେଲେ, ହେତେବେଲେ ଆଉ କାଣା ଏଡ଼ିଟ୍ କରିବି ଭିଡ଼ିଓ, ଭଏସ୍ ଓଭର୍ ଦେବି କହେସି, ଆଉ ନାଇଁ ଦେଇପାରେ। ଆଉ ଏଠି ଆମର୍ ଚଟନି ବି ଘଟା ହେଇ ସାରିଲାନ। ଏଇଟା ମାଉସୀ ଆଉ ମୋର୍ ବହେନ୍ କରି କାକରା ବନେଇଥିଲେ, ଦେଖୁନ୍ କେନ୍ତା ବନେଇଛନ୍। ଆଉ ଏଇଟା ଏଦି ଅଧା ବନେଇ ସାରିଲେ, ଆଉ ଏଦି ଏଇଟା ଛାନି ଦଉଥିଲେ ଅଧା ପୂଜାର ଲାଗି ଭୋଗ ଲଗାବାର୍ କେ। ଏଟା ପହେଲା ଛାନି ଦେଲେ। ଦେଖ କେତେ ସୁନ୍ଦର ହେଇଛେ କାକରା ପିଠାଟା ପୁରା। ବହୁତ ବଢ଼ିଆ ଗୁଡ଼୍ ଦେଇକରି କରିଥିଲୁ ଆମେ। ଆଉ ମାମା ଭୋଗ ଲଗଉଥିଲେ, ସେ ଟିକେ ନାଇଁ ପାର, ମୁଇଁ ତାଙ୍କୁ ବତେଇ ଦେଇଥିଲି ଏନ୍ତା କର ହେନ୍ତା କର ବୋଲି। ତିନ୍ ଥାପଡ଼ି ପିଟୁ। ତାଙ୍କର ବୟସ ବି ହେଇଗଲାନ, ସେ ହେତେ ପିଟି ପାରନ୍, ଏଥିଲାଗି ମୁଇଁ ବହେନ୍ ବସାସି। ଆଗ ନାହେଲେ ସେ ବସଉଥିଲେ, ରନ୍ଧା ବଢ଼ା ବି ସେ କରୁଥିଲେ। ମାନେ ଭୋଗ ଲଗେଇ ସାରଲେ, ଆଉ ଇଟା ଖାଇବାର୍ ଲାଗି ବାଢ଼ଲୁନ ବାପାକେ ଆଉ ମୋର୍ ଭାଇକେ ଇଟା। ଦେଖୁନ୍, ଆଜ୍ କୋବି ତରକାରୀ, ମୁଗ୍ ଦାଏଲ୍, ଭାଜି ଶାଗ୍, ପିଠା, ଭାତ୍, ଖିରି ଆଉ ଖଟା ହେଇଥିଲା। ହେତେନ ଆଉ ଯଦି ଆଏବା କରବାର୍ ଆଉ କାଣା ବନାମା ବୋଲେ ଦେଖାମି। ଏବେ ମୋର୍ ବାପା ତ ଖାଇ ବସିଛନ୍, ତାହାକୁ ଏଟା ନେଇ ରଖୁଛେଁ। ବାଏ ବାଏ, ଦେଖାମା।